ଜୁହାର, ଜୟ ମା ସମଲେଇ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆର୍ ଫିର୍ ଗୁଟେ ଭିଡ଼ିଓକେ। ତ ଚାଲୁନ୍ ସାଙ୍ଗମାନେ, ମୋର୍ ଜୁହ୍ନା ପୁନ୍ନା ତ ସବୁ ମୋର୍ ସାଙ୍ଗମାନଙ୍କୁ ମୁଇଁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଦେଖବାର୍ ଲାଗି। ଆଉ ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଦେଖୁଛନ୍, ସବସ୍କ୍ରାଇବ୍‌ଟେ କରିକିରି ହିଁ ଯିବେ ଆର୍ ବହୁତ ସାରା ସପୋର୍ଟ କରବେ। ତ ଇହାଦେ ମୁଇଁ ସକାଲୁ ଇଟା ଉଠିକିରି ମୁହଁ କାନ୍ ଧୋଇଲି, ପୁଛି ପୁଛା ହେଲି, ଗରମ ପାନି ଟିକେ ମୁଇଁ ତତେଇକିରି ପିଇଲି, ନଖ୍ ଉଷୁମ୍ ଯେନ୍ତା ସବୁଦିନ ମୁଇଁ ପିଇସି। ଆଉ ସକାଲର୍ କାମ୍ ଇହାଦେ ଆମର୍ ଷ୍ଟାର୍ଟିଂ ହେଇଯିବା। ଉଠିଛେଁ ଜଷ୍ଟ, ମୁହଁ କାନ୍ ଧୋଇକିରି ଗରମ ପାନି ଟିକେ ପିଇସି, ତାପରେ ମୁଇଁ ବାହାରକେ କାମ୍‌ର ଲାଗି ଯାଏସି। ପାନି ପୁନା ପିଇ ସାରିଲି, ତାପରେ ଏଇଟା ଘର୍ ପିରା ଡେରମି, ଯେତେ ଲୋକ୍ ବି ଉଠିଛନ୍। ଆଉ ଆଜି ଇଟା ସଣ୍ଡେ ବ୍ଲଗ୍ ଇଟା। ସଣ୍ଡେରେ ଟିକେ ଫ୍ରି ଟାଇମ୍ ମିଲସି କିନି, ତ ଟିକେ ସୁସ୍ତା ସୁସ୍ତା କାମ୍ କରବାର୍ ଲାଗି ବି ଭଲ୍ ଲାଗ୍ସି। ମକରା ଜାଲ୍ ଜୁଲା କେତେଟେ ହେଇଯାଇଛେ ବି, କେତେଟେ ବେଲେ ମକରା ଜାଲ୍ ମୁଇଁ ବିଲକୁଲ୍ ବି ନାଇଁ ରଖେଁ। ମକରା ଜାଲ୍ ଗୁଟେ ହେଲେ ବି ମୁଇଁ ଫାଡ଼୍ସି, ଯେନ୍ ଗୁଟେ ଗୁଟେ ହେଇଥିବା ତାହାକୁ ମୁଇଁ କେରା ତେଲ୍ ଯିମି, ବିଲକୁଲ୍ ବି ନାଇଁ ରଖେଁ। ତାପରେ ଘର୍ ଦୁଆର୍ ସବୁ ସଫା କରି ସାରିଲା ପରେ ମୋର୍ ଛୋଟୁକେ ଇହାଦେ ଟିକେ ମୁଇଁ ଗେଲ କରବାର୍ ଲାଗି ଯାଇଛେଁ। ଗେଲ କରିକିରି ଉଠେଇଦେମି। ଆର୍ ଆମର୍ ଗାଁରେ ଇଟା ରାମଲୀଳା ଷ୍ଟାର୍ଟ ହେଲାନ, ତ ରାମଲୀଳା ଦେଖି ଯିବା ସେ, ଆର୍ ଲେଟ୍ ତକ୍ ଉଠବା। ଆଜି ସଣ୍ଡେଟାକୁ ନାଇଁ ଉଠେ, ଜଲ୍ଦି ନାଇଁ ଉଠା, ନାଇଁ ଉଠା ବୋଲଛେ। ବାକି ଉଠାଲେ ହିଁ ଛୁଆକୁ ଭଲ୍ ଲାଗ୍ସି। ତ ଏଇଟା ସବୁଦିନେ ଏନ୍ତା ସେ ଗେଲ ହେବା ହିଁ ଉଠବା, ନାଇଁ ହେଲେ ତ ଉଠି ନାଇଁ। ତ ମୋର୍ ଛୋଟୁ ଉଠି ସାରିଲା ପରେ ତାପରେ ମୁଇଁ ସବୁ, ମୋର୍ ବାହାରର୍ କାମ୍ ସବୁ ସରଲା। ଗାଧି ଫାଧି କରି ଆସ୍ମି ଆର୍ ପୂଜା ପାଠ୍ କରିକିରି ଫିର୍ ରନ୍ଧା ବଢ଼ା ଚାଲବା। ଆଜି ସଣ୍ଡେଟା, ରୁଟି ବନାମି ବୋଲିକିରି ଭାବିଛେଁ। ଆଉ ହେନ୍ତା ଇଟା ତ, ଇଟା ଆମର୍ ଗାଁରେ ରାମଲୀଳା ହଉଛେ, ଛୁଆମାନେ ଏତେ ରାମଲୀଳା ଦେଖିଯିବେ ଆର୍ ପୁରା ଅଧ ବେଲା ତକ୍ ଶୁଇବେ, ଦୁଇପହରେ ଶୁଇବେ। ଆଜ୍ଞା ବି ଆସ୍ଲେନ ଗାଧି କରି, ଆଉ ତାଙ୍କର୍ ଯିବାର୍ ଅଛେ ବୋଇଲେ ମୁଇଁ ଇହାଦେ ଯିମି ଗାଧି ଗୁଧା କରି। ମୋର୍ ପୂଜା ପାଠ୍ ସରି ସାରିଲାନ, ତାପରେ ପଲେଇ ଆଇଲି ମୁଇଁ କିଚେନ୍‌କେ ଆଉ ଜଲ୍ଦି ଜଲ୍ଦି ରୁଟି ବନେଇ ଦେସି। ଆଜ୍ଞା ଆଘ ଗାଧଲେ, ମୁଇଁ ପଛେ ଗାଧନି ବୋଇଲେ ଖାଲି ଚାହା ଟିକେ ତାକୁ ଦେଇ ଦେଇଥିନି, ଆଉ ତାପରେ ରୁଟି ସାଙ୍ଗେ ସାଙ୍ଗେ ବନେଇଦେଲି। ବନେଇକରି ବିନିକେ କହିଲି ଟିକେ ଚିଟକି ଦେଇଥା, ଆରୁ ମୁଇଁ ଗାଧୁଛେଁ ବୋଲି। ସେ ଗାଧେଇଥିଲା ଆଗରୁ, ଚିଟକି ଦେଇଥିଲା ଟିକେ। ତାପରେ ମୁଇଁ ଆସିକିରି ଆଘ ରୁଟି ବନେଇଦେଲି, ଆଜ୍ଞାକୁ ବଟେଇଦେଲି। ତାପରେ ମୁଇଁ ପୂଜା ପାଠ୍ କରିକିରି ଫେର୍ ମୋର୍ ସୁସ୍ତା ମୋର୍ ରନ୍ଧା ବଢ଼ା କାମ୍ ଧନ୍ଦା ମୁଇଁ କଲି। ତ ସାଙ୍ଗମାନେ, ଭିଡ଼ିଓରେ ମୋର୍ ଜୁଡ଼ି ହେଇକରି ଥିବେ, ଟିକେ ସପୋର୍ଟ କରବେ। ଜୁହ୍ନା ଲୋକେ, ଜୁହ୍ନା ମୋର୍, ଯେନ୍‌ମାନେ ଆଗରୁ ମତେ ସବସ୍କ୍ରାଇବ୍ କରିଛନ୍, ସପୋର୍ଟ କରିଛନ୍, ତାହାକୁ ତ ମୁଇଁ ବହୁତ ଧନ୍ୟବାଦ। କମେଣ୍ଟ କରୁଛନ୍, ଲାଇକ୍ କରୁଛନ୍, ତାକର୍ ହିସାବରେ ମତେ ଭିଡ଼ିଓ ବନାବାର୍ ଲାଗି କହୁଛନ୍, ସେନ୍ତା ହିସାବରେ ମୁଇଁ ଭିଡ଼ିଓ ତାଙ୍କୁ ମାନଙ୍କୁ ଦେଖଉଛେଁ। ଯାହା ବି ଜାନୁଛେଁ, ଯେତେ ବି ଜାନୁଛେଁ, ସବୁ ତ ଇ ଲୋକ୍ ଜାନି ନାଇଁ ହୁଏ, ନୂଆ ନୂଆ କରୁଛେଁ ମୁଇଁ। ତ ସାଙ୍ଗେ ଥାଉନ୍, ସପୋର୍ଟ କରୁଥାଉନ୍। ଆପଣମାନଙ୍କର୍ ସପୋର୍ଟ ନିହାତି ଦରକାର୍। ଆପଣମାନେ ସପୋର୍ଟ ନାଇଁ କଲେ ବିଲକୁଲ୍ ବି ଆଗକେ ଯାଇ ନାଇଁ ହୁଏ କେଭେ ବି। ଦେଖବାର୍ ଲୋକଟା, ଶୁନବାର୍ ଲୋକଟା ବଡ଼୍, ତାପରେ ଯାହିଁ ଯେ ଯେନ୍ଟା କରବା ସେଟା ବଡ଼୍। ଆଉ ଫେର୍ ମୋର୍ ରୁଟି କରି ସାରିଲା ପରେ ମୁଇଁ ଫେର୍ ମିଲମି ଆପଣମାନଙ୍କର୍ ସାଙ୍ଗେ। ରୁଟି ବନେଇ ସାରମି, ତାପରେ ମୋର୍ ଖାନା ଉନା କରି ସମସ୍ତଙ୍କୁ ଦେଇ ଦୁଆ କରି କିନି ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ଆଜି ସୁସ୍ତା କର୍ମା ରନ୍ଧା ବଢ଼ା। ସଣ୍ଡେରେ ମୁଇଁ ପୁରା ସୁସ୍ତା ହେସି ସବୁଥର, ସବୁଦିନି, ସବୁ ସଣ୍ଡେରେ। ଘର୍ ଘୁରା ଟିକେ ପୁଛବ ଭଲ୍ କରି, ସବୁଆଡ଼େ ଟିକେ ସଫା ସୁତର୍ କରି ବନ୍ଧାବ, ମକରା ଜାଲ୍ ଜୁଲି ସବୁଆଡ଼େ ଝାରି ଝୁରା କରି ହେନ୍ତା ମୁଇଁ ସୁସ୍ତାନ ସଣ୍ଡେରେ ହେସି। ଆଉ ଘରେ ବି ସମସ୍ତେ ଜାନିଛନ୍ ସଣ୍ଡେରେ ସୁସ୍ତା ହେସି ବୋଲିକରି। ତ ଚାଲୁନ୍, ଫେର୍ ମିଲମି ମୁଇଁ ଆପଣମାନଙ୍କର୍ ସାଙ୍ଗେ ଟିକେ ପରେ। ତ ମୁଇଁ ପଲେଇ ଆସିଛେଁ ଇଟା କିଚେନ୍‌କେ। ଆଉ ଇଟା ଦେଖୁନ୍, ସେ ମାଛ୍, ଇଟା ପରେ ମାଟୁଲ୍ ମାଛ୍ ବୋଲସନ୍ କି ମୋଟଲା ବୋଲସନ୍ ଯେ, ମୁଇଁ ନାଇଁ ଜାନି ତାର୍ ନାଁଟା। ମାଟୁଲ୍ ମାଛ୍ ବୋଲିକିରି କହୁଥିଲେ ଇଟା। ତ ଇଟାକେ ଆନିଛନ୍, ଇତାର୍ କେଜି ପରେ 1000 ଟଙ୍କା ପରେ। ତ ଇଟା ପାଏ ରଖିଛନ୍ 250 ଟଙ୍କା କି ଅଧା କେଜିକେ 500 ବଏଲା ବେଲେ। ଇଟା ଛୋଟ୍ ଛୋଟ୍, ଛୋଟ୍ ଛୋଟ୍ ନାଇଁ ସେ ବନେ ଟିକେ ଟିକେ, ଇଟା ପାଞ୍ଚଟା ଦେଇଛେ। ତ ଇଟାକେ ପରେ କିନି ମୁଇଁ ଇଟା ରଖିଦେମି, ଇଟା ଧୁଇ ଧୁଆ କରି ରାନ୍ଧମି ଯାଉଛେଁ। ଏଥିରେ ବୁଟା ବୁଟି ସବୁ ଫିକିଦେମି ଆଉ ଧୁଇ ଧୁଆ କରି ରାନ୍ଧମି। ଆଉ ଇ ଜିନିଷଟା କଞ୍ଚା ପରେ ରାନ୍ଧି ନାଇଁ ହୁଏ, ଅଏଁସା ମାରସି କେଥେଡ଼ି ପରେ। ତ ଇଟା ଯେନ୍‌ମାନେ ବିକସନ୍ ବି କିନି, ଟିକେ ନିଆଁରେ ଟିକେ ଦେଖେଇକିରି ବିକସନ୍, ଟିକେ ସୁଖା ସୁଖା, ପୁରା ସୁଖା ନାଇଁ କରନ୍, ଗେତ୍ କରୁଥିସି, ବାକି ଟିକେ ଝଞ୍ଜଲେଇକିରି ବିକସନ୍, ନାହେଲେ ପରେ କଞ୍ଚାଟା ଖାଇ ନାଇଁ ହୁଏ। ଇଟା ପରେ ଭିଟାମିନ୍ ମାଛ୍ ପରେ। ତାକି ମାଟୁଲ୍ ମାଛ୍ ବ୍ଲଡ୍ ହେସି ଭଲ୍ ବୋଲସନ୍ ତ ବାବୁ। ଯେଭେ ବି ସେ ଲୋକ୍ ଆନସି କିନି, ଆମର୍ ଘରେ ଦେଇକିରି ହିଁ ଯାଏସି। ସବୁଦିନି ରଖସନ୍ କିନି ବୋଲେ ଦେସି ହିଁ ଆର୍ ଯାଏସି। ତ ଇଟାକେ ମୁଇଁ ଭଲ୍ କରି ଧୁଇ ଧୁଆ ଦେଲି। ଆଉ ତାର୍ ପୁଟା ଉତି ଫିକିକରି ଦୁଇ ଦୁଇ ଖଣ୍ଡ କରିଦେଇଛେଁ ମୁଡ଼୍କେ ଫିକିକରି। ଛାଲିକେ ତାର୍ ଉପରର୍ ଛାଲି ନାଇଁ ଅଲଗେଇ, କାଁ କରି ବୋଲେ ଅଲଗେଇ ଦେଲ ବୋଲେ କିନି ପୁରା ଗେଦୋ କରବା, ବିଲି ଯିବା ସବୁ। ତ ଏନ୍ତି ଇଟା ଛାନି ଦଉଛେଁ, ଛାନି ସାରିଲା ପରେ ପୁରା ଗୋଲ୍ ଗୋଲ୍ ହେଇଯିବା, କଞ୍ଚା ମାଛ୍ ଲେଖେନ୍ ପୁରାପୁରି ହେଇଯିବା। ତ ଏଟାକେ ମୁଇଁ ଭଲ୍ କରି ଛାନି ଦଉଛେଁ, ମାଛ୍ ଯେନ୍ତା ଛାନସନ୍। ଭଲ୍ ବୋଲସନ୍ ଇ ଝୁରିକେ। ବାକି ମୁଇଁ ଏଟାକେ ଯେଭେ ବି ଆନିଥିଲେ ମା'କେ ମୁଇଁ ରନ୍ଧେଇ କରସି, ମୋର୍ ଶାଶ୍‌କେ ବୋଲୁଁ। ଆଉ ଇଟା ମୁଇଁ ପଚରାନି ତାହାକୁ, କେନ୍ତି ରାନ୍ଧ୍ମି ଗୋ ବୋଲି ବୋଲେ ଏଟା ବତେଇ ଦେଇଛନ୍, ଏନ୍ତା ଏନ୍ତା କରି ରାନ୍ଧ୍ବୁ ଯା ବୋଲିକିରି। ଆର୍ ଯେନ୍ ମାଛ୍ ବି ରାନ୍ଧ୍ବ କିନି, ମୋର୍ ଶାଶ୍ କହେସନ୍ ଯେ କିନି ମାଛ୍ ରାନ୍ଧ୍ଲା ମାତ୍ରକେ ହିଁ ତୁଇ ଆମୁଲ୍ ଫଡ଼ି ପକାବୁ ବୋଲସନ୍। ତ ଯେନ୍ତା ମାଛ୍ ରାନ୍ଧ୍ଲେ ବି ମୁଇଁ ଆମୁଲ୍ ଫଡ଼ି ପକାସି। ଆମୁଲ୍ ପକାଲେ ପରେ ଟେଷ୍ଟ ଭଲ୍ ଲାଗ୍ସି ଆର୍ ଅଇଁସା ପରେ ନାଇଁ ମାରେ। ତ ଏଟାକେ ମୁଇଁ ଆଲୁ ମିଶେଇକିରି ରାନ୍ଧ୍ମି। ଆଉ କେନ୍ତା କରି ରାନ୍ଧ୍ମି ଗୋ ବଲି ଯେ ଏଟା ବତେଇ ଦେଇଛନ୍, ଯେନ୍ତା ଯେନ୍ତା କରି ରାନ୍ଧ୍ବାର୍ କଥା। କେତେଟା ଜିନିଷ୍ କିନି ଇହାଦେ ବି କେତେଟା ଜିନିଷ୍ ମୁଇଁ ପଚରେଇକିରି ରାନ୍ଧ୍ସି, ମୋର୍ ମା'କେ ହଉ କି ମୋର୍ ଶାଶ୍‌କେ ହଉ, କେତେଟା ଜିନିଷ୍। ତ ଏଇଟା ସବୁ ମାଛ୍ ଛାନି ହେଇ ସାରିଲା ପରେ ଆଲୁକେ ବଡ଼୍ ବଡ଼୍ ପିସ୍ କରିଦେଇଛେଁ। ଆଉ ଏଥିରେ ଦେଇ ଦଉଛେଁ ଲୋ ଫ୍ଲେମ୍‌ରେ। ଆଲୁକେ ଯେତେ ବଡ଼୍ ପିସ୍ କଲେ ବି ସିଝି ଯାଏସି। ଲୋ ଫ୍ଲେମ୍ କରିଦେଇଛେଁ। ଆଲୁ କାଟିକିରି ଧୁଇକିରି ଦେଇ ଦେଇଛେଁ। ତାପରେ ଢାକନ୍ ଢାକି ଦେମି। ଆର୍ ଟିକେ ଟିକେ ପୁରା, ଟିକେ ଟିକେ ପୁରା ଇଆଡ଼୍ ସିଆଡ଼୍ କରୁଥିମି। ତ ଦେଖୁନ୍, ପୁରା ସେନ୍ତା ହେଇସାରିଲାନ, ଲାଲିଆ ଲାଲିଆ ବାଗିର୍ ହେଇସାରିଲାନ। ଆଉ ନିଜେ ତ ଜାନିପାର୍ମା କେନ୍ତିକିରି ଇଟା ସିଝବା ଆଲୁ ଯେ। ଆଉ ଟିକେ ଯଦି ଥିଲେ ବି ଇଥିର୍ ସାଙ୍ଗେ ହେଇଯିବା, ବାକି ମୁଇଁ ଇଟା ପୁରା ସିଝେଇ ଦେସି। ସିଝିଗଲା ଉଥିରୁ ମୁଇଁ ତାକେ ଅଲଗେଇ ଦଉଛେଁ, ଆର୍ ମାଛ୍ ଯେନ୍ତା କରି ରାନ୍ଧସନ୍ ହେନ୍ତା କରି ରାନ୍ଧୁଛେଁ। ପିଆଜ୍, ମସଲା, ପାତଲ୍‌ଘଣ୍ଟା ଦେଇକରି ଏଟାକେ ଝୋଲ୍ ବନାବୁ ବୋଲିକିରି କହିଛନ୍। ଝୋଲ୍ କରି ବନାମି ପରେ ତାପରେ ଏଥିରେ ଆଉ ଟିକେ ତେଲ୍ ଦେଇଦେମି, ଆଉ ଫୁଟନ୍ ଦେଇକରି ପିଆଜ୍ ଦେମି, ମସଲା ପାତଲ୍‌ଘଣ୍ଟା ଦେଇକରି ଏଟାକେ ରାନ୍ଧ୍ମି। ଆଉ ଇ ଝୁରି ଯେଭେ ବି ସେମାନେ ଆନସନ୍ ପାଏସନ୍, ଯେନ୍ ବେପାରୀମାନେ ନାଇଁ କାଁ, ଆମର୍ ଘରକେ ଆନବେ ହିଁ ଆନବେ। ଆଉ ସବୁଥର ରଖସନ୍। ଏଟା ମାଟୁଲ୍ ମାଛ୍, ଭଲ୍ ମାଛ୍ ବୋଲସନ୍। ଇ ମାଛ୍ ପରି ନାଇଁ ମିଲେ ମାର୍କେଟ୍‌ରେ ବି, କେତେ କଷ୍ଟେ ମିଲସି। ଯେଭେ ବି ପାଇଥିବେ ସେମାନେ ଆନିଦେସନ୍ ଆମର୍ ଘରକେ, ଭଲ୍ ଆଏ ଇଟା ବୋଲିକିରି କହେସନ୍ ଆଉ ରଖସନ୍। ତ ଇ ଭଲ୍ ଲାଗ୍ସି, ବାକି ମୁଇଁ ବି ଖାଇଛେଁ, ଖାଏସି, ମୁଇଁ ବି ମାଛ୍ ଖାଏସି, ତ ଭଲ୍ ଲାଗ୍ସି। ତ ମସଲା ରେଡ଼ି ହେଇ ସାରିଲା ପରେ ଏଥିରେ ମୁଇଁ ପାନି ଦେମି, ଝୋଲ୍ ବନାବାର୍ ଲାଗି କହିଛନ୍। ଆମୁଲ୍ ବି ଦେଇ ସାରିଛେଁ। ଆଉ ଭାତ୍ ଦାଲ୍ ମୋର୍ ହେଇ ସାରିଛେ, ଶାଗ୍ ବି ରାନ୍ଧ୍ମି ଏଥିର୍ ପରେ, ମାଛ୍ ରାନ୍ଧି ସାରିଲା ପରେ କିନି ଶାଗ୍ ଟିକେ ବି ରାନ୍ଧ୍ମି। ଆରୁ ସଣ୍ଡେ ଦିନରେ ଟିକେ ସୁସ୍ତା ବି ରାନ୍ଧ୍ଲେ ଚଲସି, ନାଇଁ କାଁ? ସମସ୍ତେ ହଁ, ଆଜି ଯେନ୍ ଦେଖ, ଯେନ ବି ବସିଥିବ ଟିକେ ହର୍ବରରେ ନାଇଁ ଆସ୍ବାକେ ପଡ଼ି। କାଁ କରି ବୋଲେ, ହଁ, ଆଜି ତ ସଣ୍ଡେ ଦିନ ତ ସୁସ୍ତା ଯିମି କି ସୁସ୍ତା ଗାଧ୍ମି କି ସୁସ୍ତା ଖାମି, ହେନ୍ତା ବୋଲେ ସଣ୍ଡେ ଦିନରେ ପୁରା ସୁସ୍ତା ରାନ୍ଧ୍ବାକେ ପଡ଼୍ସି। ଆଉ ଗୁଟେ କଥା ଦେଖୁନ୍, ମୁଇଁ ମାଛ୍ ରାନ୍ଧିଛେଁ, ଆରୁ ଆଜିକା ମୋର୍ ଭାତ୍ ଟିକେ କିନି ବିଗିଡ଼ି ଯାଇଛେ, ଲେକୋ ହେଇଯାଇଛେ। ତ ଯେତେ ଭଲ୍ ତୁନ୍ ଶାଗ୍ ରାନ୍ଧ୍ଲେ ହେଲେ କାଁ କରବ, ଭାତ୍ ଯଦି ବିଗିଡ଼ି ଗଲା, ଗଲା। ଆର୍ ଆମେ ଟାଣ୍ ଭାତ୍ ଖାଏସୁଁ, ଟାଣ୍ ଟାଣ୍ ଭାତ୍ ଖାଏସୁଁ। ଖାଲି ମୋର୍ ଶାଶ୍ ଟିକେ କହେସନ୍ ଯେ ନାଇଁ ରେ, ମୁଇଁ ଆର୍ ଜିରେଇ ନାଇଁ ପାରେ ରେ ଏଭେ, ଆଉ ମତେ ନାଇଁ ଦେବ ବୋଲସନ୍ ଆର୍ କହେସନ୍। ତାକୁ ଭିତରର୍ଟା ଟିକେ ଦେଇଦେଲେ ହେଇଗଲା। ତ ଝୋଲ୍ ପାନି ଦେଇ ସାରିଲା ପରେ କିନି ଏଥିରେ ମୁଇଁ ସେ ଆଲୁକେ ଆଉ ମାଛ୍‌କେ ଦେଇ ଦେଉଛେଁ। ଟିକେ ଫୁଟେଇ ସାରିଲା ପରେ ଏଥିରେ କିନି ମୁଇଁ କାଢ଼ିଦେମି। ତ ଭାତ୍ ଆମେ ଟାଣ୍ ଟାଣ୍ ଭାତ୍ ପୁରା ଖାଏସୁଁ। ଲେକୋ ହେଇଯାଇଛେ, ତ ଜାନି ଜାନିକରି ଆଜ୍ ଗାଲି ଖାଏମି କି କେନ୍ତା କି କିଏ ଜାନିଛେ। ଯେତେ ଭଲ୍ ତୁନ୍ ଶାଗ୍ ହେଲେ ବି ଭାତର୍ ପାଗ୍ ବିଗିଡ଼ି ଗଲେ ଗଲା ବାଗିର୍ ମତେ ଲାଗ୍ସି ବୁଆ। ମତେ ନିଜକେ ଭଲ୍ ନାଇଁ ଲାଗେ, ଲୋକକୁ କାଣା କହେବ? ମତେ ଯଦି ଭାତ୍ ବିଗିଡ଼ି ଯାଇଥିବା, ଭଲ୍ ତୁନ୍ ଶାଗ୍ ହେଇଥିବା ବଏଲେ ମତେ ଭଲ୍ ନାଇଁ ଲାଗେ। ଆର୍ ଲୋକକୁ କାଣା କହେମି ମୁଇଁ? ମୋର୍ କଥା ମୁଇଁ କହୁଛେଁ, ଭାତ୍ ବିଗିଡ଼ି ଗଲେ ଗଲା। ତ ଏଇଟା ହଉଛେ ମୋର୍ ମାଛ ଆର୍ ଆଲୁ ତୁନ୍। ଦେଖା, ଦେଖା, ତୋର୍ ପୁତଲୁ ଛୁଆକେ ଦେଖା। କାଣା ନା ତୋର୍ ପୁତଲୁ ଛୁଆର୍ ନାଁ? ବାପୁନୁ। ଆଉ ତୋର୍ ଠୁଙ୍ଗାରେ କାଣା କାଣା ଅଛେ ଦେଖା। ଆନ୍, ଆନ୍ ତୋର୍। ହାଁ? ବଏଲେ କାଣା? ଲାଇଟ୍। ବୁଆହୁ। ଦେଖୁଁ, ଦେଖୁଁ। ହେଟା କିଏ ଗୁଟେ ଅଛେ ଭିତରେ? ହେଟା ଗୁଟେ କିଏ? ହେଟା ଗୁଟେ କିଏ ଦେଖା? ଦେଖ। ହେଟା ବି ଗୁଟେ ପୁଅ। ହେତାର୍ ନାଁ କାଣା? ଇତାର୍ ନାଁ କାଣା? ହଁ। ଆପୁଲ। ହେତାର୍ ନାଁ ବାପୁନୁ, ଇତାର୍ ନାଁ ଆପୁନୁ। ଆରୁ? ଆର୍ ସେ, ଆର୍ କାଣା ଅଛେ ଠୁଙ୍ଗାରେ, କାଣା ରଖିଛୁ? ଆମ୍ବ ଗୁଟେ ରଖିଛୁ। ୟାଉ, ୱାଉ, ୱାଉ। ଚପଲ କାହାଟା ରଖିଛୁ ଏଟା? ଚପଲ। ହଁ, ଦିଶାର ଅଛି। ଆର୍ କାଣା ଅଛି? ହେଟା କାଣା ହେଟା? ହେଟା ଏନ୍ ଥୁଇଲୁ, ହେଟା କାଣା? ପିଚକାରୀ କିଏ ଘିନି ଦେଇଥିଲା? ହେଁ, କାହାର ବିହା କାର୍ଡ ଧରିଛୁ ରେ? କେତେ ଜିନିଷ୍ ଦେଖ ଭରିଛୁ ହେଥିରେ। ତୋର୍ ଦାନ୍ତ ଦେଖା। ଦାନ୍ତ ତୋର୍ କାହିଁ ଯାଇଛେ? ନେ, ନେ। ତୋର୍ ଦାନ୍ତ କାହିଁ ଗଲା? ତୋର୍ ଦାନ୍ତ ନାଇନ ଯେ କାହିଁ ଯାଇଛେ? ଦେଖା ଦାନ୍ତ ଦେଖୁଁ। ଆର୍ ଗୁଟେ ଜିନିଷ୍ ମୁଇଁ ଏକା ରଖିଛେଁ। ଦେଖ ତୋର୍ ବାପୁନୁକେ ଦେଖ, ତୋର୍ ବାପୁନୁକେ ଦେଖ। କାଣା ଲୋ? ଆର୍ ଗୁଟେ ଜିନିଷ୍ ବେଲେ କାଣା? ଦେଖା, ତୋର୍ ଦାନ୍ତ ଦେଖା। ତୋର୍ ଦାନ୍ତ କାହିଁ ଯାଇଛେ? ନା, ନାଇନ ଯେ। ତୋର୍ ଦାନ୍ତ କାହିଁ ଗଲା? ନାଇନ ଯେ। ବିହାଘର୍ ଦେଖି ଯାଇଛେ ତୋର୍ ଦାନ୍ତ।